ହଁ, କଣ କହୁଛୁ? ଭାଇର ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍, ସେୟାର, କମେଣ୍ଟ ସବୁ କରିବ। କମେଣ୍ଟ? କମେଣ୍ଟ। ଆଉ ଫଲୋଟା କିଏ କରିବ? ଫଲୋ ବି କରିବ। ହଁ, ଫଲୋ ଟିକେ କରିବ। ତ ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ସବୁ ବଢ଼ିଆ ଅଛ ତ? ଆଜି ହଉଛେ ଆକ୍ଚୁଆଲି ବୁଧବାର, ତ ମୁଇଁ ଆସିଯାଇଛେ ଆମର୍ ହଷ୍ଟେଲକେ। ଘରେ ଥିଲି କହ ତ, ହଷ୍ଟେଲ ପହଞ୍ଚି ଯାଇଛେ। ତ ସବୁ ଥାର୍ଡ ଇୟର୍ ଦାଦାମାନେ ପଲାଲେ, ସବକର୍ ସରଲା କହ ତ। ଆଉ କେତେଟା ଦାଦାମାନେ ଅଛନ୍, ଯାହାର ଯାହାର ବ୍ୟାକ୍ ଲାଗିଛେ, ସେମାନେ ଅଛନ୍। ଆଉ ଆମର୍ ବି ଏକ୍ଜାମ୍ ଅଛେ ଆଉ ହପ୍ତେ ଖାଲି, 28 ତାରିଖରୁ ଷ୍ଟାର୍ଟ ହେବା, 28, 29 ଅଛେ। ତେନୁ ଫିର୍ 10 ଦିନ କେତେ ଛୁଟି, ଫିର୍ 7-8 ଅଛେ। ସେନୁ ଇଣ୍ଟର୍ନସିପ୍ ଅଛେ ଆମର୍ ବାଗି ଲାଗୁଛେ। ଇଣ୍ଟର୍ନସିପ୍ ଦେଖମା, ହେବା ବୋଲେ କର୍ମା, ନାଇଁ ହେଲେ ନି ଆଉ। ତ ଚଲୋ, ଆଗେ କାଣା ହଉଛେ କାଣା ନି ଦେଖାମା ଆଉ। ତ ଚଲୋ ଗାଇସ୍, ଇହାଦେ ମୁଇଁ ଯାଉଛେ ନାସ୍ତା କରି। ତ ଚଲୋ, ନାସ୍ତା ଉସ୍ତା କର୍ମା, ଚଲୋ, କାଣା ଖାଏମା ଦେଖାବି, ଚଲୋ। ତ ଗାଇସ୍, ମୁଇଁ ଇଟା ନେଇଗଲି। ତ ଏଟା ଇଏ ଖାତାଟେ, ଆମର୍ ଯେନ୍ଟା ଇ ପ୍ରାକ୍ଟିକାଲ ଖାତାଟେ ଗୁଟେ ନେଲି। ଆଉ ସେ ଦେଖିପାରୁଥ, ଏଟା ଆକ୍ଚୁଆଲି ମୁଇଁ ଗହମ ବରା ଟିକେ ନେଲି ଖାଇ କାଁଜେ। ଏଟା ଦେଖିପାରୁଥ, ଖେଦାପାଲି, ଖେଦାପାଲି କହିଲି। ସିଆଡ଼େ ସେ, ହଁ ଦାଦା ଏକ୍ଜାମ୍ ଲେଖି ଦଉଛ। ଦାଦା, ଏକ୍ଜାମ୍ କେନ୍ତା ହେବା? ଓକେ ହେବା ତ? ଯାଉଁ, ଚାଲ ଦେଖମା। ତ ଗାଇସ୍, ଇହାଦେ ପହଞ୍ଚିଲି ରୁମ୍କେ। ତ ଚାଲ ବ୍ରଶ୍ କର୍ମା, ମୁଇଁ ବ୍ରଶ୍ ବି ନି କରି ହେଲା। ତ ଚାଲ ବ୍ରଶ୍ କର୍ମା, ଆଉ କାଣା? ଆଉ କାଣା କାଣା କର୍ମା, ତାପରେ ବ୍ରଶ୍ କରିକି ଖାଇବାର୍ ଅଛେ ହେଲା, ଆଇନ୍ ଯାଏଁ ଖାଏମା, ତାପରେ କାଣା କାଣା କର୍ମା, କାଣା ନି ଦେଖାମା। ଆଉ କାଣା? ଆଉ କିଛି ନି ହେଲା, ଆଉ କିଛି ନି। ସବୁ ବୋରିଂ ଲାଗୁଛେ। ସବୁ ଗୁରା ବୋଧେ ଘର୍ ପୁରା ପଲେଇଛନ୍, କେହି ନି ନ, ସବୁ ଗୁରା ଘର୍ ପଲେଇଛନ୍। ଆଉ ଦେଖମା କାଣା କାଣା ହଉଛେ କାଣା। ତ ଗାଇସ୍, ମୋବାଇଲ ଟିକେ ଚାର୍ଜ ବସାବି ଯେ ଦେଖିଲି ଯେ ଇ ବୋର୍ଡଟା ଏନ୍ତା କଲେ ଲାଇନଟା ଭାଗି ଦଉଛେ, ଆଉ ଏନ୍ତା କଲେ ଦେଖ ଲାଇଟଟା ଜଲୁଛେ, ଏନ୍ତା କଲେ ହଟି ଯାଉଛେ। କାଣା ହେଇଛେ କେଜାନେ, ତାର ତୁରା କଟି ଯାଇଛେ ଭାଇ। ଏନ୍ତା କଲେ ଦେଖ ଫିର୍ ଜଲିଗଲା, ଚାର୍ଜ ହଉଛେ ହେଲା ମୋବାଇଲ। କି ଜାନେ କାଣା ଗୁଟେ ପ୍ରୋବ୍ଲେମ୍ ହେଇଛେ ବୋଧେ, ଦେଖିଦେମା କାଣା କାଣା ହେଇଛେ ଖୁଲିକିରି। ତ ଗାଇସ୍, ଇହାଦେ ସବୁ ବ୍ରଶ୍ ଫ୍ରଶ୍ କରି ସାରଲି, ଆଉ ଇହାଦେ ବସିଛେଁ, ଗୀତ୍ ଟିକେ ବାଜୁଛେ, ଗୀତ୍। ଆଉ ସେନୁ ମୁଇଁ ବରା ଆନିଥିଲି, ଆଉ କାଣା ସେଟା ଗହମ ବରା, ଗହମ ବରା ଆଉ ବିରି ବରା ଆନିଥିଲି, ଖାଇବି। ତ ଚଲୋ ଖାଏମା। ତ ଗାଇସ୍, ଇଟା ଦେଖିପାରୁଥିବ ଟ୍ରେନ୍ ଟିକେଟ୍, ଯେନ୍ଟା କି ମୋର୍ ଡେଲି, ମାନେ ଯେଭେ ଆଏସି ସବୁ ୱେଷ୍ଟରେ ଯିସି। କେବେ ତ ଚେକିଂ ତ କରନ୍ତିନି, ବିନା ମତଲବରେ ମୁଇଁ ଖାଲି କାଟିକିରି ଆଏସି। ହେଲା, ଚେକିଂ ତ କେବେ ହୁଏନି, ବାଇଚାନ୍ସ ଲେକିନ୍ କେନ ଧରଲେ ବୋଲେ TTI fine ପକେଇଦେବା। ତ ଗାଇସ୍, ଦେଖିପାରୁଥିବ ଏଇଟା ପଙ୍କଜ ଦା, ଏখানে ଉଠନ୍ତିନି, ପୁରା 10 ବାଜିଲାନ। ଓ ପଙ୍କଜ ଦା, ଉଠ ହୋ, ଟାଇମ୍ ହେଇଗଲାନ, ଉଠ, ଉଠ। ଶୋଇ ପଡ଼ିଛ। ଚାଲ ଯିମା ଆଗକେ, କାଣା କାଣା ହଉଛେ। କଣଟା, କଣଟା, କଣଟା? ଓ, ଶୁଅ, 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 ତମେ ଶୁଅ, ତମେ ଚାଲ। ତ ଗାଇସ୍, ଭିଉ ଦେଖିପାରୁଥିବ, ଖରା ମାସେ ପୁରା ଭୟାନକ ଖରା, ସବୁଆଡ଼େ ଛିନଛତର ଖରା ପୁରା। ହେ ଦେଖ, ଖରାରେ ବି କାମ କରୁଛନ୍, ଚାଷ୍ କରସନ୍ କହ ତ ଇନେ ସବୁ। ଲେକିନ୍ ବାକି ପାଏନ୍ ମାରଲା ଯେ 2 ଦିନ ମସ୍ତ ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ହେଇଯାଇଛେ, ଗ୍ରୀନ୍ ଗ୍ରୀନ୍ ମସ୍ତ ପୁରା। ତ ଗାଇସ୍, ପିଲାମାନେ ଆକ୍ଚୁଆଲି ଘର୍ ପଲେଇଛନ୍, କାଏଁ ବୋଇଲେ କ୍ଲାସ୍ ଫ୍ଲାସ୍ ସସ୍ପେଣ୍ଡ ଅଛେ, ତ ସବୁ ପଲେଇଛନ୍। ଆଉ ମୁଇଁ ବି ଯାଇଥିଲି କହ ତ, ମୁଇଁ ପଲେଇ ଆଇଲି, କାଁ କରବି ଘରେ କହିଲି, ଆଉ ବୋରିଂ ଲାଗ୍ସି ଘରେ, କାଣା କର୍ମା ସବୁବେଲେ। ତ କାଁ କର୍ମା, ବହୁତ ଜଣ ପଲେଇଛନ୍, ବୋରିଂ ଲାଗୁଛେ କହ ତ, ପାର୍ଟନର୍ ମାନେ ସବୁ ପଲେଇ ଯାଇଛନ୍। ହଷ୍ଟେଲ୍ ନେ ରହି କାଁଜେ ଠିକ୍ ହି ଲାଗୁଛେ, ଏକଲା ବି ମସ୍ତ, ପଢ଼ାପଢ଼ି ବି ମସ୍ତ ଚାଲିଛେ। କାଏଲ୍ ଅଛେ ଆମର୍ ପ୍ରାକ୍ଟିକାଲ୍ ଏକ୍ଜାମ୍ କେମିଷ୍ଟ୍ରି। ଚାଲ, କାଣା କାଣା ହଉଛେ, କାଣା ନାଇଁ ଦେଖାମା। ଦେଖିପାରୁଥ ଆମର ଭାଇ ବନଉଛନ୍ ପୁରା। ଏ ଫେସ୍ ଦେଖଉନି ମ, ଏମିତି ହଅନି, କାଇଁ ଏମିତି ହଉଛୁ? ଦେଖିପାରୁଥିବ ଏଟା ଦେଖ, ଇଞ୍ଜିନିୟରିଂ ଡ୍ରଇଂ। ଆମେ ତ କରି କରି ଅଥା ହେଇଯାଇଛୁଁ, ଏଖେନ୍ ଇମାନେ ଦେଖ କରୁଛନ୍। ଛାଡ଼, ଫେସ୍ ତ ନାଇଁ ଦେଖା ବେକାରରେ ରାଗି ରୁଗା ଯିବ। ତ ଗାଇସ୍, ଇହାଦେ ଚାଲିଛେ ଅନଲାଇନ୍ କ୍ଲାସ୍। ଯେହେତୁ ଆମର କ୍ଲାସ୍ ସସ୍ପେଣ୍ଡ, ମାନେ ସସ୍ପେଣ୍ଡ ତ ନି, ଆମର ଆଟେଣ୍ଡାନ୍ସ କ୍ଲୋଜ୍ ହେଇଯାଇଛେ, ତ ଆମର କ୍ଲାସ୍ ଆକ୍ଚୁଆଲି ନି ହେବାର୍। ତ ମ୍ୟାମ୍ ଅନଲାଇନ୍ କ୍ଲାସ୍ କରଉଛନ୍, ଯେନ୍ଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ମାନେ ଆମକେ ବତଉଛନ୍ ସବୁ। ତ ଅନଲାଇନ୍ କ୍ଲାସ୍ ଚାଲିଛେ। ତ ଚାଲ, ପଢ଼ି ପୁଢ଼ାକେ ଆଗେ ବତାମା। ତ ଗାଇସ୍, ଆମର ପ୍ରେମ ବାବୁ ଘର୍ ଯାଇଥିଲେ, ଯେନ୍ଟା କି ଆସିଗଲେ। ଦେଖିପାରୁଥିବ ଆମର କମେଡ଼ିଆନ୍ ମ୍ୟାନ୍ର ଗୁଟେ ହାତ, ଯେନ୍ଟା କି ଦେଖ ତ ଭାଇ, ଆଡ଼େ ବୁଢ଼ୀ। ହଁ, ଇ ଆଏ, ହେଲା। ଆମେ ଏଖେନ୍ ଯିମୁ କ୍ୟାଣ୍ଟିନ୍ ଖାଇ। ଆଉ ଏଇଟା ତ ଜାଣିଥିବ, ସଣ ଆଏ ଆଉ, ସଣ, ସଣ, ସଣ। Subscribe to Yellow channel. ସବସ୍କ୍ରାଇବ କର, ସବସ୍କ୍ରାଇବ ମତ କରନା, ସବସ୍କ୍ରାଇବ କରିବନି। ତ ଗାଇସ୍, ଇହାଦେ ଯିମା ବାହାର୍ ଦି ବବା ସାଙ୍ଗେ। ବବା ରେଡି ହଉଛନ୍, ଦେଖି ପାରୁଥିବ। ବବା, କେନ୍ତି ରେଡି ହଉଛ ଟିକେ ଦେଖେଇ ଦିଅ। ଦେଖି ପାରୁଥିବ ବବା। ତ ଇଟା ଆମେ ବାହାରନୁ ବବା ସାଙ୍ଗେ, ବବା ଇଟା ରେଡି ହେଇକିରି ଆଇଗଲେନ ବାହାର ଆଡ଼େ। ତ ଚାଲ ଯିମା ଆଉ। କେନ୍କେ ଯିମା ଆଉ ଆମେ? ହସ୍ପିଟାଲ ଛକ୍। ଚାଲ ଯିମା, ଚାଲ। ଆଜିର୍ ଆକ୍ଚୁଆଲି ପୁରା ଇଏଟା ବଢ଼ିଆ ହେଇଛେ, ମୌସମ ଏକ ନମ୍ବର କରିଛେ। ଖରା ପୁରା ଯେନ୍ ପିଟି ନଉଛେ ଯେ ନି କହ, ମୁଡ୍ ମୁଡା ଖରାପ। ଇନୁ ସେ ଏକ୍ଜାମ ଦେଇକା ଯେ ଢୁବ ହେଲା, ଇନ ଲାଗିଛେ ଦେଖି ପାରୁଥିବ। ଆଉ ହେଟା ପିଲାମାନେ ସେ ଉପରଟା ଯେନ୍ ଧସକି ଯାଇଥିଲା, ହେଟାକେ ଫିର୍ ସେ ବନଉଛନ୍। ସେନ୍ ଏ ଲେଖା ହେଇଥିଲା ଯେ ବହୁବୃତ୍ତି ଅନୁଷ୍ଠାନ। ଚଲ, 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 ଆଗକେ ଚଲ, ବଢ଼ି ଚାଲ। ଆମେ ଆଇଯାଇଛୁଁ ଝାଲମୁଢ଼ି ଖାଇ। ପିଲା କାଣା ଦେଖୁଛୁ ତ, ଆସୁ ଖାଇବା ପରେ। କାଣା ସେ? ହଉ ରହ, ମୁଇଁ ଆଇସି ବନେଇକିରି। ଗାଇସ୍, ଦେଖି ପାରୁଥିବ ମୌସମ ଦେଖ କେନ୍ତା ହେଇଛେ, କଲିଆ ବିଟ୍ ବିଟ୍ ପୁରା। ଆଉ ଏଇଟା ଆମର ଇହାଦେ ପ୍ରେଜେଣ୍ଟ ପଡୁଛେ। ଆମର ଆକ୍ଚୁଆଲି କାଣା କହେସନ୍ ହେଟାକେ? ପ୍ରାର୍ଥନା ସରଲା। ଆଟେଣ୍ଡାନ୍ସ ପଡୁଛେ, ନିହା ସରେ ପଡୁଛେ। ମୌସମ ଦେଖ ଘାଉଁ ଘାଉଁ। ବାକି ଯାହା କହ, କ୍ୱାଲିଟି ଲେକିନ୍ ମସ୍ତ ପାଉଛେ ହୋ ଯା। ଗାଇସ୍, ହାୱା ପାନି ଷ୍ଟାର୍ଟ ହେଇଗଲା, ଦେଖି ପାରୁଥିବ ପୁରା ଭୟାନକ ମୌସମ ଦେଖ, ଗଜବ କରିଛେ ପୁରା। ଆଉ ସବୁ ଇଆଡ଼େ ବସିଛନ୍, ସବୁ ବସିଛନ୍ ନି, ଛିଡ଼ା ହେଇଛନ୍ ସବୁ, ଦେଖି ପାରୁଥିବ। ଆଟ ମୌସମ ବବାଲ ହେଇଛେ ପୁରା। ହଁ। ସବସ୍କ୍ରାଇବ୍। ରହ ବେ। ହଁ, କଣ କହୁଛୁ? ଭାଇର ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍, ସେୟାର, କମେଣ୍ଟ ସବୁ କରିବ। କମେଣ୍ଟ? କମେଣ୍ଟ। ଆଉ ଫଲୋଟା କିଏ କରିବ? ଫଲୋ ବି କରିବ। ହଁ, ଫଲୋ ଟିକେ କରିବ। ତ ଗାଇସ୍, ଇହାଦେ କରୁଛେଁ ମୁଇଁ କେମିଷ୍ଟ୍ରି ଖାତାରେ, ଆମର୍ ଡିପାର୍ଟମେଣ୍ଟର ମିଶନ ଭିଜନ, ଯେନ୍ଟା କି କୁହାଯାଏସି ମିଶନ ଭିଜନ, ଆଉ ଇଭାଲୁଏସନ୍ ସିଟ୍, ଆଉ ଗୁଟେ କାଣା କି, ଆଉ ଗୁଟେ କଲେଜ ମିଶନ ଭିଜନ, ତିନିଟା ଚପକାବାର୍ ଅଛେ। ତ ଚାଲ ଚପକାମା, କେନ୍ତା କାଣା କାଣା ଚପକଉଛେ ଚାଲ। ତ ଗାଇସ୍, ଇଟା ସାମ୍ନା ଯେନ୍ଟା ଫ୍ରଣ୍ଟରେ ଲାଗ୍ବା ଆମର୍, ଯେନ୍ଟା କି ଫ୍ରଣ୍ଟରେ ଲାଗ୍ବା ଆମର୍ କାଣା କି, ଇଟା ଆମର୍ ମେକାନିକାଲ ବ୍ରାଞ୍ଚର ଲାଗ୍ବା ଇଠାନେ। ଆଉ ଇ ପଛ୍ ଆଡ଼େ ଇଭାଲୁଏସନ୍ ସିଟ୍ ଇଠାନେ ଲାଗ୍ବା, ଆଉ ଇଠାନେ କଲେଜର ମିଶନ ଭିଜନ ଲାଗ୍ବା। ତ ଇଟା ହଉଛେ ଅଠା ଗମ୍। ତ ଚାଲ ଚପକେ ଚୁପକା କେ ଦେଖଉଛେଁ ଆଉ। ତ ଗାଇସ୍, ଦେଖି ପାରୁଥିବ କାଏଲ୍ ଅଛେ ଇମାନକର୍ କାଣା କି ED drawing। ହେଲେ ମାନେ ଦେଖ କେନ୍ତା ବନଉଛନ୍। ଆମେ ଗୁରା କାଟି କୁଟା ସରାଲୁ ନ କହ ତ। ମାନେ କାଟୁଛନ୍ ଅଛେ। ସବୁ ସରେଇଛନ୍, ଇଟା ଖାଲି ସବମିସନ୍ ଡେଟ୍ ଫେଟ୍ ମାନେ ପକଉଛନ୍ କହ ତ। ଆଉ ଇଆଡ଼େ ଯତୀନ ବାବୁ, ଆମର କେମିଷ୍ଟ୍ରି ଅଛେ ବୋଇଲେ ବିନ୍ଦାସ ଅଛୁ ଆଉ। 11 ମଝିରୁ କୁଆଡ଼େ ଗଲା? ଦେଖି ପାରୁଥିବ। 9, 10 କୁଆଡ଼େ ଗଲା? ଡାଇରେକ୍ଟ 11।